ତ ହ୍ୟାଲୋ ଫ୍ୟାମିଲି, ସମସ୍ତେ କେନ୍ତା ଅଛ? ଗୁଡ୍ ମର୍ଣ୍ଣିଂ ସମସ୍ତେ, ଆଶା କରୁଛେଁ ସମସ୍ତେ ଭଲ୍ ଥିବ। ତ ଆଜିକା ତମମାନକେ ଆମର୍ ଗାଁର ସୋଲାର ଫ୍ୟାକ୍ଟ୍ରି ଆଡ଼କେ ତମକୁ ବୁଲେଇ ନେମି, ଆର୍ ଆମର୍ ଖେତ୍ ଖୁତା ବି ତମମାନକେ ଦେଖାମି, ଠିକ୍ ଅଛେ? ତ ଚାଲ, ମେନ୍ ଟପିକ୍ ଇଟା ଏକା ଆଜି, ଆର୍ ବହୁତ ଦିନ ପରେ ଭିଡ଼ିଓ ଆସୁଛେ, ତ ଭାଇ ଦେହ ଟିକେ ମୋର୍ ଭଲ୍ ନାଇଁ ଥାଏ, ଜାନୁଛ, ଥଣ୍ଡା ହେଇଯାଇଛେ। ଚାଲ, ହେନ୍କି ଗଲା ପରେ ଭେଟ୍ ପଡୁଛେ, ଆମେ କାଣା କାଣା ଖାଇମି ଟିକେ ଆର୍ ବାହାରମୁ ମୋର୍ ଭାଇ ଆମେ। ତ ପହଞ୍ଚିଲା ପରେ ତମ ଦେଖୁଛ, ଯେନ୍ ପୁରା ତାର ବାଡ଼ା ଲାଗିଛେ, ତାର ଯେନ୍ ବାଡ଼ା ଅଛି, ଇଟା ପୁରାପୁରି ସୋଲାରର ଜାଗା ହେ। ଯେନ୍ ସୋଲାର ପୁରା ଲାଗିଛେ ବହୁତଟେ। ଆମକୁ ଭିତରକେ ଯିବାର ଲାଗି ଏଣ୍ଟ୍ରି ନିନ, ତ ଦୂରରୁ ଏକା ଦେଖ। ପଚାମା। କାଁ ହେଲା ଦା? ଲୁଜ୍ ଅଛେ କେଁ? ଏ, ବାନ୍ଧିଦେମି? ବାନ୍ଧି, ବାନ୍ଧି। ହଁ ଦା, ଆମର ଇଟା ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦା, ଜାନଲ କି ନି? ଧର ଭାଇ, ଟିକେ ଧର। ହଁ, ତ ଭାଇମାନେ କ୍ଷମା କରବ, ଆମେ ଭିଡ଼ିଓ କଣ୍ଟିନ୍ୟୁ ନି କରି ପାରଲୁ, କାଏଁ କି ଆମର ସେନର ଯେନ୍ ମ୍ୟାନେଜର ଦା ଥିଲେ, ଯେନ୍ ସିକ୍ୟୁରିଟି ଯେନ୍ତା ଅଛନ୍, ସେ ଦା ଆମକୁ ତାମାନେ ଟିକେ ମନା ବି କଲେ ଯେ ଯେହେତୁ ଇ ଜିନିଷ୍ ମାନେ ଟିକେ ୟୁଟ୍ୟୁବରେ କିମ୍ବା ଅନ୍ୟ କେନ୍ ସୋସିଆଲ ସାଇଟ୍ରେ ଛାଡ଼ବାର୍ ଲାଗି ମନା କଲେ, ତ ସେଥିରେ ଆମେ ସେ ଜିନିଷ୍ କଣ୍ଟିନ୍ୟୁ ନି କରି ପାରଲୁ। ପଛେ ବି ଆମେ ତମକୁ ଆମର ବେଷ୍ଟ ନେଚର ଲୋକେସନ୍ ଦେଖାମୁ, ତମେ ଦେଖିପାରବ। ଇଟା ଯେନ୍ ଦେଖୁଛ ଭାଇମାନେ, ଇଟା ସବୁ ମୋହଲ ଗଛ୍ ମାନେ, ଆଉ ଇନେ ଯେତେ ବି ଗଛ୍ ଦେଖୁଛ, ଇ ଭିତରୁ ଅଧାରୁ ଅଧିକ ଆମର ଗଛ୍, ଆମର ମୋହଲ ଗଛ୍ ମାନେ। ଆମର ଖେତ୍ ଲାଗେ ନା ଭାଇ। ଇଟା ଆମର ବଡ଼ାପା ଘରର ମୋହଲ ଗଛ୍, ଇ ଦୁଇଟା। ସେ ଆଘେ ଯେନ୍ ଦେଖୁଛ, ହେଟା ଗୁଟେ ଆମର ମୋହଲ ଗଛ୍। ତ ସିଧା ଯେନ୍ ଦେଖୁଛ, ସିଧା ଯେନ୍ ଯେତେଟା ଦେଖୁଛ, ସବୁ ହେଟା ଆମର ମୋହଲ ଗଛ୍ ମାନେ। ଏଇ ସାଇଡରେ ବି କେନ୍ ଜାଗା ଥିଲା ଭାଇ। ଆଉ ଇଟା ଯେନ୍ ଦେଖୁଛ, ଇଟା ଆମର ଆକାଶ ଭାଇ, ତାଙ୍କର ନାଁରେ ଅଛି ଇ ଜାଗାଟା। ମୋର ଯେ କାକା, ତାଙ୍କର ଅଛି। ଇ ଯେନ୍ ଦେଖୁଛ, ଆର୍ ଇ ଯେନ୍ ବଡ଼ ଦେଖୁଛ, ବଡ଼ ମୋହଲ ଗଛ୍, ଇଟା ବି ଆମର ଏଖା। ଆଉ ଭାଇମାନେ, ଇଟା ଦେଖିପାରୁଥିବ, ଇଟା କୁସେର୍ ଚାଷ୍ ହେଇଛେ। ଖରା ବି ବହୁତ ହଉଛେ, ଦେଖିପାରୁଥିବ, ଖରା ଯେତେ ହଉଛେ, ସୂର୍ଯ୍ୟକେ ଦେଖେଇ ଦେଇଛେ ଟିକେ ତମକୁ। ଦେଖାଲି କୁସେର୍। ଦେଖ, ଇଟା ହେଲା କୁସେର୍ ଗଛ୍, ବଢ଼ି ଯିବା, ତାକେ କଟା ହେବା। ଦେଖ, କୁସେର୍ ହେଇ ଆସଲାନ। ଆଉ କାଁ ନା ମୁରା, କିଛି ନି ହେବା। ହେଲ୍ପ କଲେ ତ ଭଲ୍। ହେତେ ବେଲୁ ଦେଖନୁ ଠିଆ ହେଇଛ କି ନି? ଇଟା ଆକ୍ଚୁଆଲି ରବର ହେ। ରବରଟେ ରଖବା, ବାନ୍ଧବା ରବର କି ନାଇଁ, ବହୁତ ଷ୍ଟ୍ରଙ୍ଗ ହେସି। ଜାନଲ କି? ପଛେ ଇଟା ଆଉଥରେ ପୁରେଇ ଦେଇଛେ। ତ ଇଟା ହଉଛେ ଆମର ଆମ୍ବୁରେ ଯେନ୍ଟା କି ବହୁତ ଆମ୍ ମାନେ ପୋଷି ନାଇଁ କଥା। ଆମ୍ ଇଟା ପ୍ରାୟ ସରିଗଲାନ। ହଁ। ଭାଇ ଟିକେ ଲେଟ୍ କରିଦେଲା ଗାଁକେ ଆସବାର ଲା। ବସ୍ତା ବସ୍ତା ଆମ୍ ନେଇକରି ମାନେ ତୁଲି ତୁଲି କରି ଆରୁ ମାଡ଼ ବି ଖାଇଛୁ ବାବୁ ଇନେ। ଯେତେବେଳେ ଆମ୍ ଛୋଟ ବେଲେ ତୁଲି ହଉଥିଲୁ, ସେତେବେଳେ ମୁଁ 5 କ୍ଲାସରେ ପଢୁଥିଲି ନେ। ଦାଦା ମୋର ସାଙ୍ଗେ ନୁନ୍ ମିର୍ଚା ଦେଇକରି ଆମ୍ ଖାଇ ଆସୁ। ଦେଖ ସିନ୍, ଆମ୍ବୁରେ ଏଇ ଜାଗା ନା। ଇନେ ଭୋଜି ବି ହେଇଛେ, ଇନେ ବସିକରି ଆମେ ଫଟୋ ମାନେ ବି ହେଇଛୁ, ଫଟୋ ସୁଟ୍ ବି ଆସିଛୁ। କହି କରି କଲେ କିଛି ନି, ବେଲେ ଆମେ ଛୋଟ ଥିଲୁ କି ନି, ବୁଦ୍ଧି ନି ଥାଇ, ବିନା କହି କରି ବେଲେ ଆମ୍ ତୁଲି ଦଉଛେ ଆମକୁ, ମାଡ଼ ବି ପଡ଼େ, ଗାଲି ବି ଦିଅନ୍। ତୁମକେ ଆର୍ କାଣା? ଦାଦା ମୋର ଝାରି ଝାରି ଖାଉଁ। ଆରୁ କିଏ କିଏ ଯାଇଛ ତମର ଗାଁ ମାନକେ ଆମ୍ ଖାଇ ମାନେ? କମେଣ୍ଟ କର। ହଁ। ଯେମାନେ ଆମ୍ ଖାଇଛ ଆରୁ ମାଡ଼ ଖାଇଛ, କମେଣ୍ଟ କରବ। ଆର୍ ଆଗକେ ବି ଆମର ଅଛେ ନା ଯା। ହଁ, ଆମେ ଆଗ ଆମର ପୁରା ଆମର ଖେତ୍ ମାନେ ଅଛେ, ଯେନ୍ଟା କି ଆମେ ଛିପଲି ବୋଲି କହେସୁଁ ଆମର ଜାଗା ମାନେ। ଅବଶ୍ୟ ସେନେ ପାନି ମାନେ ବହୁତ ହେଇଥିବା ଏବେକା। ହଁ, ବର୍ଷା ପଡଲା କାଡ଼ିକା ବୋଲେ ଗାଡ଼ି ଯିବା କେନି ଆମେ। ଭାଇମାନେ, ଗୁଟେ କ୍ୱେଶ୍ଚନଟେ କରମି, ଇଟା କାଁ ଗଛ୍? ଭଲସେ ଦେଖ, ଆଉ ଇଟା କମେଣ୍ଟ କରବ, ଇଟା କାଁ ଗଛ୍? ଯିଏ ଜାନିଛ, ଇଟା କାଁ ଗଛ୍, ଇଟା କାଁ ଫଲ୍ ଫଲସି, ସେ କମେଣ୍ଟ କରବ। मैं नहीं बताऊंगा। ଇଟା କାଁ ଗଛ୍? ଆମେ ସବେ ଖାଏସୁଁ, ସବେ ଜାନିଛୁ ବି। ପ୍ରାୟ ବର୍ଷା ସିଜନରେ ବହୁତ ମିଲସି ଖାଇବା ଲାଗି। हम मालूम है, तेरे बाप को मत सिखा, चल। ଯେ ବି ଜାନିଛ କମେଣ୍ଟ କରବ, ମୁଇଁ ଟିକେ ବେଲେ ପରେ ତୁମକୁ କହିଦେମି ଇଟା କାଁ ଗଛ୍ ଯେ। ପ୍ରାୟ ବର୍ଷା ହେଲା, ନିଆଁ ନେ ପୁଡ଼ି କରି ଉପରେ ନୁନ୍, ଲେମ୍ବୁ ଦେଇକରି ଖୁଆ ହେସି। I think ସବେ ଗେସ୍ କରି ସାରିଥିବ, ଇଟା ହଉଛେ ମକା। ଦେଖୁଥିବ ମକା ଗଛ୍ ଛୋଟ ଥିଲା ବେଲେ ପୁରା ଏନ୍ତା ଦିଶସି। ଧୀରେ ଧୀରେ ମକା ଗଛ୍ ବଡ଼ ହେବା। ଆଉ ତାପରେ ବହୁତ, ବହୁତ ମକା ହେବା। I know you're somewhere out there, somewhere far away. I want ଆଉ ଇ ପଲ୍ହା କାଁ କରସି ବେ, ଫେର୍ ନେଇକରି ଆମର୍ ଖେତେ ରୁଆ ହେବା। ଦେଖିପାରୁଥିବ। ତ ଭାଇମାନେ, ଇଟା ମୁଇଁ ଯେନ୍ ଆଗରୁ ଦେଖିଥିଲି, ଯେନ୍ ପହ୍ଲା ରୁଆ ହେସି ବୋଲିକିରି। ଏନ୍ତା କରି ଆମର ମା ମାନେ, ଭଉଣୀ ମାନେ, ଦାଦା ମାନେ ସବୁ ଏଟା ରୁଇସନ୍, ଯେନ୍ଟା ଇନ୍ ଫ୍ୟୁଚରରେ ଧାନ୍ ହେସି। ତ ସର୍ଟ ଦେଖ ଆଉ ଏନ୍ଜୟ କର। ଆଉ ଭାଇମାନେ, ଇଟା ଯେନ୍ ଦେଖୁଛ, ଇଟା ଆମର ଯେନ୍ ପହ୍ଲା ରୁଇଛନ୍, ସେନର୍ ହେଡ୍ ଆଜ୍ଞା। ଆରୁ ଆଜ୍ଞା, ହାଏ କରିଦିଅ। କାଣା କହବାର୍ ଚାହୁଁଛ, କହ ଟିକେ। ଭଲ୍ ଭାବେ ମା ମାନେ ରୁଅ ବୋଲି କହୁଛେଁ। ତ ଇଟା ଦେଖୁଥିବ, ଇଟା ଏତ୍କି ପହ୍ଲା ରୁଆ ହେଲାନ। ଇ ଗୁଟେ ଖେତ୍ ହେବାର୍ ଲାଗି କେତେ ବେଲ୍ ଲାଗ୍ବା? ଇ ଗୁଟେ ଖେତ୍କେ 2 ଘଣ୍ଟା ଲାଗ୍ବା ଜଗାବା। 2 ଘଣ୍ଟା? ଓହୋ। ଆଉ କାମ ଭଲ୍ ଚାଲିଛେ ତ? ହଁ, ହଁ। ହଉ, ଠିକ୍ ଅଛେ ବୁଆ। ତ ଭାଇମାନେ ଦେଖୁଥିବ, ଇଟା ହଉଛେ ସେ ପହ୍ଲା, ଯେନ୍ଟା କି ବଡ଼ ବଡ଼ ହେଲା ପରେ ତାମାନେ ଏନ୍ତା ଖେତ୍ରେ ରୁଆ ହେସି। ମୁଇଁ ପହ୍ଲା ତମକେ ଆଗରୁ ଦେଖେଇଛେଁ। ତ ବବା, ଇଟା କାଁ ଧାନ୍ ଇଟା? ସର୍ଣ୍ଣା ଧାନ୍। ସର୍ଣ୍ଣା ଧାନ୍? ହଁ। ବୋଲେ ଆମର ପଞ୍ଚାୟତ ମାନକେ ଯେନ୍ ଆସେ, ଇଟା ସର୍ଣ୍ଣା ଧାନ୍ କେଁ? ହଁ, ହଁ। ବୋଲେ ଇ ଯେନ୍ ପହ୍ଲା, ଇଟା ବଡ଼ ହେଇକରି ସର୍ଣ୍ଣା ଧାନ୍ ହେବା ନି କେଁ? ହଏ, ହଏ। ତ ଆମର ଇ ଖେତ୍ ମାନେ ଖାଲି ସର୍ଣ୍ଣା ଧାନ୍ କରସନ୍ କି ଆର୍ ବି କାଁ କାଁ ଧାନ୍ କରସନ୍? ନାଇଁ, ଲଲାଟ କରସନ୍, ସର୍ଣ୍ଣା କରସନ୍, ଜୟାତି କରସନ୍, ତାହିଁରୁ ବଡ଼ ବଡ଼ ଧାନ୍ ମାନେ ସବୁ ହେସି ଇ ଜମିରେ। ବୋଲେ ଏତେଟା ପ୍ରକାର ଧାନ୍ ଅଛେ ନି କେଁ? ହଁ, ହଁ। ତ ଖେତ୍ ଜାନିକରି ଧାନ୍ କେଁ, ବୋଲେ କେନ୍ତା ଖେତେ କେନ୍ତା ଧାନ୍ ହେସି? ବାହାଲ ଜମିନେ ବଡ଼ ଧାନ୍ କରାହେସି, ଆରୁ ମାଲ ଜମିରେ ଛୋଟ ଛୋଟ ଧାନ୍ କରାହେସି। ଓହୋ। ଆଉ ଇଟା ହଉଛେ ସର୍ଣ୍ଣା ଧାନ୍ ନି କେଁ? ହଁ। ମାନେ ବହୁତ ମେହନତ ବି କରୁଛନ୍। ମେହନତ ନାଇଁ କଲେ ଖାଇବାକେ ମିଲବା କେଁ? ଏନ୍ତା ଚାଷ ଚାଲିଛେ ବୋଲିକି, ଚାଷୀମାନେ ଚାଷ କରୁଛନ୍ ବୋଲିକି ଆମକୁ ସବକେ ଖାଇବାକେ ମିଲୁଛେ। ଇ ଚାଷ ଯଦି ବନ୍ଦ ହେଇଯିବା, ତ ଥୋଡ଼ି ନା ଆମେ ଖାଇବାକେ ପାଏମା କେଁ? ତ ସେଥିର୍ଲାଗି ସମସ୍ତେ ପ୍ରାର୍ଥନା ମାନେ କର, ଯେନ୍ତା ବର୍ଷା ଭଲସେ ହଉ। ବର୍ଷା ଭଲ୍ ହେଲେ ଆମର ଚାଷ ବି ଭଲସେ ହେବା, ଆରୁ ଧାନ, ଗହମ, ଯେତେ ପନିପରିବା ସବୁ କରାହଉଛେ, ସବୁ ଯେନ୍ତା ଆମକୁ ଖାଇବାକେ ମିଲବା, ସେଥିର୍ଲାଗି ସମସ୍ତେ ପ୍ରାର୍ଥନା ତ ଏଇ ଛୋଟ ଭିଡ଼ିଓ ଯଦି ତମକେ ଭଲ୍ ଲାଗଲା, ମୋର୍ ଗାଁ ବ୍ଲଗ ଯଦି ଭଲ୍ ଲାଗଲା, ତମକେ ନେଚର ଯଦି ଭଲ୍ ଲାଗଲା, ତମକେ ନିଶ୍ଚୟ ଭଲ୍ ଲାଗିଥିବା। ନେଚର ଯାହାକେ ପସନ୍ଦ ଥିବା ତ ଭଲ୍ ଲାଗବା ଏକା। ଆରୁ ଆଜି ବ୍ଲଗ ଯେନ୍ ସୁଟିଂ କରିଛି, ମୋର୍ ଦାଦା ସୁଟିଂ କଲା, କେନ୍ତା ଲାଗଲା କମେଣ୍ଟ କହବ, ହେଲା। ତ ମୋର୍ ଦାଦା ଭିଡ଼ିଓ ଫିଡ଼ିଓ ଟିକେ ଭଲ୍ ବନାସି ଯେ ମୋର୍ ଦାଦାକେ ଦେନି ଆଜି ସୁଟ୍ ତୁଇ କର ବୋଲି କରି। ତ କେନ୍ତା ଲାଗଲା କହବ। କାଲିକା ଯାଉଛେ ଆମେ ଘରକେ, ଜିଲ୍ଲା ଆଡ଼େ ଯିବି ନ, ହେଥିର୍ ଆଜି ସୁଟ୍ କରି ପକାନି। ତ ମୋର୍ ଭାଇ ବି ଅଛେ ଇନେ। ନିଶ୍ଚୟ ଭଲ୍ ହେଇଥାଏ ଭିଡ଼ିଓ, ନିହାତି ଭାବେ। ଯେହେତୁ ଏନ୍ତା ଗାଁ ଗହଳିର ସିନ୍ ମାନେ, ଇନର୍ ହାବା ପାଣି, ଇନର୍ ନେଚର, ଯେନ୍ ଖୁସି ମିଲସି, ଟାଉନ୍ରେ ମିଲସି ନୋ ଡାଉଟ୍, ହେଲେ ଇଆଡ଼େ ଯେନ୍ ଗୁଟେ ଆମର ଛୋଟ ଥିଲା ଦିନ ମାନେ କଟିଛେ, ଏଇ ଜାଗା ମାନକେ ବୁଲବାର୍ ଲାଗି ବହୁତ ଭଲ୍ ଲାଗ୍ସି, ଏଇ ଜାଗା ମାନକେ ଆସବାର୍ ଲାଗି। ଏବେ ଆମେ ଯେନ୍ ଗଛତଲ୍ ମାନକେ ଆସୁ, ଏଇ ଗଛତଲ୍ ମାନକେ ଆମେ ବହୁତ ଆମ୍ ଖାଇ ଆସୁ। ଗାଁରେ ଥିଲା ବେଲେ ବହୁତ, ମୁଇଁ ଫିଲହାଲ ଗାଁରେ ଏକା ଅଛେ। ମୋର୍ ଭାଇ ଯେନ୍ଟା କି ଇନେ ବହୁତ ଏନ୍ଜୟ କରିଛେ। ତ ମୋର୍ ଭାଇ ଚ୍ୟାନେଲ୍କେ ତୁମେ ଲାଇକ୍ କର, ସବସ୍କ୍ରାଇବ୍ କର, ଆର୍ ମୋର୍ ଭାଇକେ ତୁମେ ସପୋର୍ଟ ବି ଟିକେ କର, ଯେନ୍ତା ତାର୍ ଚ୍ୟାନେଲ୍ ଆଗକେ ଗ୍ରୋ କରୁ, ତୁମେ ମାନେ ଏକା ଗ୍ରୋ କରିପାରବ। ଆଉ ଆଗକେ ଏନ୍ତା ଭିଡ଼ିଓ ଦେଖବାର୍ ଲାଗି ଭାଇ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କର। Thank you. ତ ଠିକ୍ ଅଛେ, ତ ନେକ୍ସଟ ମିଲବା ମୋର୍ ନେକ୍ସଟ ବ୍ଲଗ ନେ। ବାଏ। Ella quiere farra, farra, farra.